ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ମୁଇଁ ବନାମି ପୋହା। ଆଉ ମୁଇଁ ପୋହା ବନାବାର୍ ଲାଗି ଫାଷ୍ଟ ମୁଇଁ ମୁଗଫଲିକେ ଭାଜିଦେମି। ଆଉ ଗୁଟେ କଥା କହେମି, ମୁଇଁ ଗୁଟେ ଗ୍ୟାସ୍ଟେ ମଗେଇଛେଁ ଆମାଜନ୍ରେ, ସେ ଗ୍ୟାସ୍ ଚୁଲ୍ହା ଆସ୍ଲାନ। ଆଉ ମୁଇଁ ଇ ଭିଡ଼ିଓରେ ତ ନାଇଁ ଦେଖେଁ, ଅନ୍ୟ ଭିଡ଼ିଓରେ ଦେଖାମି। ମୁଇଁ ସେଟା 1 ତାରିଖନୁ ଷ୍ଟାର୍ଟ କରମି ସେ ଗ୍ୟାସ୍ ଚୁଲ୍ହାକେ। ମୋର୍ନୁ ବଡ଼ା ବାଲା ଚୁଲ୍ହା ଥିଲା, ଲେକିନ୍ ସେ ଗ୍ଲାସ୍ ଟାଇପ୍ର ଯେନ୍ ଥିସି, ସେଟା ପତା ନି କେନ୍ତା ହେଲା ଯେ ସେ ଗ୍ଲାସ୍ ମାନେ ମୋର୍ ଭାଙ୍ଗିଗଲା, ଲକଡାଉନ୍ ବେଲ୍କେ ଭାଙ୍ଗିଗଲା। ବେଲେ ମୁଇଁ କାଣା କି ଇଟା ଗୁଟେ ଟେମ୍ପରେରୀ ଇଟା ଗୁଟେ ଫିର୍ ମଗାଲି। ଆଉ ଫିର୍ ମୁଇଁ ମୋର୍ ମନ୍ ପସନ୍ଦର ଗୁଟେ ଆମାଜନ୍ରେ ମଗେଇଛେଁ, ଆଉ ସେଟା ଆସ୍ଲାନ ବି। ଆଉ ବହୁତ ବଢ଼ିଆ ଚୁଲ୍ହାଟିଏ, ମୁଇଁ ସେଟା ଅନ୍ୟ ଭିଡ଼ିଓରେ ଦେଖାମି। ମୁଇଁ ଫାଷ୍ଟ ଆଲୁ, ପିଆଜ୍ ଆଉ ଏଟାକେ ଭାଜି ଦଉଛେଁ। ମୁଇଁ ମୁଗଫଲି ଫ୍ରାଏ କରିକି ରଖିଛେଁ। ତାପରେ ମୁଇଁ ଚୁଡ଼ାକେ, ଯେନ୍ଟାକି ପୋହାକେ ମୁଇଁ ଧୁଇକିରି ରଖିଛେଁ। ଏଟା ଫ୍ରାଏ ହେଇସାରିଲା ପରେ ଏଟା ଦେଇଦେମି। ମୋର୍ ଆଲୁ ଆଉ ପିଆଜ୍ ଭାଜା ସରଲାନ। ତାପରେ ମୁଇଁ ମୁଗଫଲିକେ ବି ଦେଇଦେଲି। ଆଉ ମୁଇଁ ଯେନ୍ ଚୁଡ଼ା ଧୁଇକି ରଖିଥିଲି, ସେଟାକେ ଦେଇଦେଲି। ମସ୍ତ ଖିଲା ଖିଲା ହେଇଛେ, ଏନ୍ତା ବଢ଼ିଆ ହେଇଛେ। ମାନେ ଚିପକି କରି ଢିନା ମୁଡ଼ା ହେଇଗଲେ ଭଲ୍ ନାଇଁ ଲାଗି ପୋହା। ଏନ୍ତା ଖିଲା ଖିଲା ଥିଲେ ଭଲ୍ ଲାଗ୍ସି, ଛୁଆମାନେ ବି ଖାଏସନ୍। ଧନିଆ ପତର୍ ଟିକେ ମୁଇଁ ଦେଇନେଲି। ମୋର୍ ପୋହା ରେଡ଼ି ହେଇଗଲାନ। ଆଜ୍ ମତେ ଭଲ୍ ନାଇଁ ଲାଗ୍ବାର୍, ହେଥିର୍ ଲାଗି ମୁଇଁ ମତେ କିଛି ଖାସ୍ ବନାବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍। ମୋର୍ ପୋହା ରେଡ଼ି ହେଇସାରିଛେ। ଆଉ ମୁଇଁ ଆଜ୍ କାଣା ଗୁଟେ ବନାମି, କାଣା ବନାମି, ଅଣ୍ଡା ବନାମି କି ଜାଣା ବି ବନାମି, ସେଟା ଦେଖାମି ଫିର୍ ରେସିପିକେ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଇହାଦେ ବନାମି ଅଣ୍ଡା। ଆଉ ମୁଇଁ ଛଅଟା ଅଣ୍ଡାକେ ସିଝେଇକିରି ଛିଲ୍କା ଅଲଗେଇକି ରଖିଛେଁ। ପିଆଜ୍, ଲେସୁନ୍, ଅଦା ଆଉ ଟମାଟର୍କେ ବି କାଟିକି ରଖିଛେଁ। ମୁଇଁ ପିଆଜ୍କେ, ଲେସୁନ୍କେ, ଅଦାକେ ଗ୍ରାଇଣ୍ଡ କରିଦେମି। ଫାଷ୍ଟ ମୁଇଁ ଅଣ୍ଡାକେ ଫ୍ରାଏ କରମି ତେଲ୍ରେ। Gas on. ତେଲ୍ ଦେମି ଇନ ମୁଇଁ, ତାପରେ ଅଣ୍ଡାକେ ଇଟା ଫ୍ରାଏ କରମି। ତେଲ୍ ଗରମ ହେଲା ପରେ ମୁଇଁ ଅଣ୍ଡାରେ ହଲ୍ଦି ଟିକେ, ମସଲା ଟିକେ, ମିର୍ଚା ଟିକେ ଦେଇନେଇଛେଁ। ଖାଲି ଫ୍ରାଏ କଲେ ବି ହେସି, ଲେକିନ୍ ମୁଇଁ ନୁନ୍ ଟିକେ, ହଲ୍ଦି ଟିକେ ଦେଇନେଇଛେଁ। ଅଣ୍ଡା ମୋର୍ ଫ୍ରାଏ ହେଲା ପରେ ମୁଇଁ ଅଣ୍ଡାକେ ଅଲଗେଇ ନେମି। ତାପରେ ମସଲା ଫ୍ରାଏ କରମି, କାରଣ ମୁଇଁ ଇଟା ଟିକେ ରସା ବାଲା ବନାମି। ଫାଷ୍ଟ ମୁଇଁ ଖଡ଼ା ମସଲା ଦେମି, ତେଜପତର୍, ଡାଲଚିନି, ଲବଙ୍ଗ। ତାପରେ ଏଟା ଟିକେ ହେଲା ପରେ ମୁଇଁ ଯେନ୍ ମସଲା ଗ୍ରାଇଣ୍ଡ କରିଛେଁ, ସେଟାକେ ଦେମି। ମସଲା ଫ୍ରାଏ ହେଲା ପରେ ମୁଇଁ ଗରମ ମସଲା ବି ଟିକେ ଦେଇ ଦେଇଛେଁ। ଆଉ ମୁଇଁ ଇନ ଗ୍ରାଇଣ୍ଡ କଲା ବେଲେ ଟମାଟର୍‌କେ ଦେଇ ନେଇଥିଲି, ଟମାଟର୍‌କେ ବି ସାଙ୍ଗେ ଗ୍ରାଇଣ୍ଡ କରି ନେଇଥିଲି। ଭଲସେ କଷି ହେବାର୍ ତକ୍ ଏଟାକେ ମୁଇଁ ଫ୍ରାଏ କରମି। ତାପରେ ଏନ ପାଣି ଦେଇକିରି ଅଣ୍ଡାକେ ଦେଇଦେମି। କରି ଯେନ୍ ବନଉଛେଁ, ମତଲବ୍ ଅଣ୍ଡାର ଯେନ୍ ରସା ବନଉଛେଁ, ଟିକେ ଗାଢ଼ା ହେବାର୍ ଲାଗି ମୁଇଁ 1 ଚାମଚ ବେସନ୍ ଡାଲିଛେଁ। ବେସନ୍‌କେ ବି ସେ ସାଙ୍ଗେ ଫ୍ରାଏ କରିଦେମି। ମୋର୍ ପୁରା ଫ୍ରାଏ ହେଇଗଲାନ। ତାପରେ ମୁଇଁ 1 ଗିଲାସ୍ ପାଣି ଦେଇ ଦେଇଛେଁ ଏନୁ। ଆଉ ଭଲସେ ଫୁଟଲା ପରେ ତାପରେ ମୁଇଁ ହେନୁ ଯେନ୍ ଅଣ୍ଡାକେ ଫ୍ରାଏ କରିଥିଲି, ହେଟା ଦେଇଦେମି। ଅଣ୍ଡା ସବଜି ମୋର୍ ଫୁଟଲା ପରେ ତାପରେ ମୁଇଁ ଧନିଆ ପତର୍ କାଟିକି ରଖିଥିଲି, ଏଟା ଦେଇଦେଲି। ଆଉ ମୋର୍ ରନ୍ଧା ସରଲା। ମୁଇଁ ଭାତ୍ ବନେଇଛେଁ, କୁକର୍‌ରେ ବନେଇଛେଁ, ଆଉ ଏଟା ଦାଲି ବନେଇଛେଁ, ଆଲୁ ବି ଟିକେ ଭାଜିଛେଁ, ଆଉ ଅଣ୍ଡା ସବଜି ବନେଇଛେଁ। ଆଜିର ମୋର୍ ରେସିପି।